ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଅଛି ସମସ୍ତେ ଭଲ୍ କରିଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଆପଣମାନଙ୍କର ଯଦି କିଛି କ୍ୱେଶ୍ଚିନ୍ ଥିବା, ଆପଣମାନେ ମତେ କମେଣ୍ଟ କରି କରି ଜଣେଇ ପାରବେ ଯେ ମୁଇଁ ସେ ଉପରେ କିଛି ଗୁଟେ ଭିଡ଼ିଓ କରମି। ମାନେ ଆପଣମାନଙ୍କର ଜାଣା ବି କ୍ୱେଶ୍ଚିନ୍ ଥିବା କି ଜାଣା ବି କ୍ୱେଶ୍ଚିନ୍ ଥିବା, ଆପଣମାନେ କମେଣ୍ଟ କରବେ, ମୁଇଁ ଭିଡ଼ିଓ ବନେଇ କରି କହିଦେବି। କାରଣ ସବୁ କିଛି ତ କମେଣ୍ଟ ରିପ୍ଲାଏ ଦେଇ ନାଇଁ ହୁଏ, ତ ଆପଣମାନେ କ୍ୱେଶ୍ଚିନ୍ କରବେ ଯଦି ମୁଇଁ ରିପ୍ଲାଏ ଦେଇଦେମି। ତ ସେଟା ଥିଲା କଥା। ଆରୁ ଆଜି ବହୁତ ଦିନର ଅପେକ୍ଷା ଗୁଟେ ପୂରା କରବାର ଅଛି। ମାନେ ବହୁତ ଦିନରୁ ଭାବିଛେଁ ମୁଇଁ କିନି, ବହୁତ ଦିନ, ମାନେ ବହୁତ ଦିନରୁ ଭାବିଛେଁ, ଗଲା ସେ ଯୁଗରୁ ଭାବିଛେଁ ଢୋକଲା ବନାମି ବୋଲିକରି, ଲେକିନ୍ ଆଜ୍ ତକ୍ ପୂରା ନାଇଁ ହେଇଥାଇ। ତ ଆଜି ଭାବିଛେଁ ଢୋକଲା ବନାମି ବୋଲିକରି ୟୁଟ୍ୟୁବରେ ସର୍ଚ୍ଚ କରି କରି ଭିଡ଼ିଓ ଦେଖିଲି, ଆର୍ ଆଜି ବନାମା ଢୋକଲା। ଟେଷ୍ଟ କେନ୍ତା ଲାଗ୍ସି, ମୁଇଁ ବି ନାଇଁ ଖାଇବାର୍ ମରବାର୍ ଦିନେ, ଲେକିନ୍ ଆଜି ବନାମି ତ ଖାଇମି ଏକା, ଆର୍ କିଏ ଖାଇବା କହ କିନି। ତ ସେଟା ଥିଲା କଥା। ଆରୁ ହେନ୍ତା ଥିଲା ନା କଥା, କେନ୍ତା କଥା ଯେ ମୁଇଁ ବି ନାଇଁ ଜାନେ। ତ ଚାଲନ୍ ଫିର୍ ଆଜି ଭିଡ଼ିଓଟା ଆମେ ଷ୍ଟାର୍ଟ କରି ପକାମା। ଆରୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ ଟେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରିଦେବେ। ଏଇଟା ମୁଇଁ ଅଲତା, ସରି, ମେହେନ୍ଦି ଲଗାନି କିନି, ମୋର୍ ହାତ ପୁରା ଲାଲ୍ ହେଇଯାଇଛେ। ପାଦେ ଲଗେଇଛେଁ, ଦେଖଉଛେଁ ମୁଇଁ। ଇଟା ଲଗାଲି ଯେ ମୋର୍ ଆଙ୍ଗ୍‌ଠି ଇଟା ଲାଲ୍ ହେଇଯାଇଛେ। ଇଟା ନାଇଁ ଶୁଖିଥାଏ ଯେ ବେଲ୍ ମାନେ ଲାଗିଯାଇଛେ। ଇନ ଦେଖ କେତେ ବଡ଼୍ ବଡ଼୍ କୁକୁଡ଼ା ମାନେ ଚରୁଛେ। ଇଟା କିନି ସେ କାଁ କୁକୁଡ଼ା ବଲସନ୍, ସେ କଡ଼କନାଥ କି କାଣା ଗୁଟେ ବଲସନ୍ ନା। ଇଟା ବ୍ଲଡ୍ ବି କଲା ଥିସି ଆର୍ ତାର୍ ମାଂସ ବି କଲା ଥିସି, ସେ ବି କଲା ଥିସି। ଆର୍ ଇଟା ଗୁଟେ ଆମର୍ ଦେଶୀ କୁକୁଡ଼ା ଚରୁଥିଲା। କେଁ କରୁଛୁ ଅଂଶିକା ଇ ଲକେ? ତୋ ନାନା ଖେଲୁଛନ୍ ହେଟା? ରାଜ ସିଂହାସନ ବନଉଛନ୍ ତୋର୍ ମାମୁଁକେ ବସାବାର୍ ଲାଗି। ଏଟା ରାଜ ସିଂହାସନ ରେ ତୋର୍ ମାମୁଁକେ ବସାବାର୍ ଲାଗି। ତୋର୍ ଅଲତା ଦେଖା, ତୋର୍ ଅଲତା ଦେଖା। ହୋଇଲି। ଇସ୍, ମୁହଁ ଟିକେ ଦେଖୁଁ। ଇସ୍। ପହଲା ତ ଘରର୍ କାମ୍ କବାର୍ ସାରମି, ଯେନ୍ତା କି କପଡ଼ା ଲତା ଘିଚବାଟା, ଖୁରିନା ମାଞ୍ଜବାଟା, ଘର୍ ଦୁଆର୍ ବନ୍ଧାବାଟା, ମୁଇଁ ଫ୍ରେଶ୍ ହେବାଟା, ସବୁ ସାରମି। ତାପରେ ଯାଇକରି ଷ୍ଟାର୍ଟ କରମି ଭିଡ଼ିଓଟା ମୁଇଁ। ଆମର୍ ଘରେ, ଆମର୍ ଗଛେ କିନି ଗୁଲାପ ଫୁଲ୍ ଯେତେଟେ ଫୁଟିଛେ କିନି, ଦେଖିକରି ଖାଲି ଲୋଭ୍ ଲାଗୁଛେ। ଗୁଲାପ ଜଲ୍ ବନାବାର୍ କଥା ନେ, ଏତେ ସାରା ଗୁଲାପ କେ। ଗଛ୍ ସାରା ଫୁଟିଛେ। ଇ ଥରେ ଫୁଟି ସାରୁ, ଇଟାକେ ସବକେ ଚିକ୍ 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 କାଟମି। ଆଗ ଆମେ କିନି ଏନ୍ତା ଯେନ୍ ହେୟାର୍ କ୍ଲିପ୍ ନାଇଁ କେଁ, ଏନ୍ତା ଉପରେ ଖୁଚି ହଉଁ ଏନ୍ତା। ଭଲ୍ ଦିଶୁଛେ ନା? ଇଟା ଅଂଶିକାଟା ମୁଇଁ ଲଗାସି, ଅଂଶିକା ନାଇଁ ଲଗା ହେଇଛେ, ମୁଇଁ ଲଗେଇ ପକାସି ହେଥିର୍ ଲାଗି। ସାମନା ବାଟକେ ବେଲ୍ ଆସିଛି କିନି, ବେଲ୍ ଛାଡ଼ିଥିଲେ ହେଥିର୍ ଲାଗି। ଇ ବାଟେ ଆସିଛି। ରଫ୍ ହେଇଯାଇଛି। ଅଲଗା ଦୁନିଆକେ ଅଛନ୍। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ମୁଇଁ ରଖ୍ସି, କାମ୍ କବାର୍ ଜଲ୍ଦି ଜଲ୍ଦି ସାରସି, ତାପରେ ଆପଣମାନଙ୍କର ସାଙ୍ଗେ ଦେଖା କରିବି। ସୋ ଫ୍ରେଣ୍ଡସ୍, ଚାଲନ୍ ଫିର୍ ଢୋକଲା ବନାବାର ଷ୍ଟାର୍ଟ କର୍ମା। ଇଥି କିନି ମୁଇଁ ବେସନକେ ଛାନି କରି ଅଲରେଡ଼ି ନେଇଛେଁ। ଆର୍ ଫୁଲ୍ ଲଗାଲା ପରେ ସୁନ୍ଦର ଦିଶୁଛେ ନାଇଁ ଦିଶୁଛେ, ସେଟା ଅଲଗ୍ କଥା ଏ। ନିଜର୍ ଲାଗି ନିଜେ ଯେନ୍ତା ବି ଦିଶୁଲେ ବି ନିଜେ ସୁନ୍ଦର ଏ। ନିଜର୍ ଆଁଖି ନିଜେ ସୁନ୍ଦର ଦିଶୁଲେ ଦୁନିଆ ଯାଉ ଭାଡ଼ ମେଁ, ଯିଏ ଭଲ୍ ଲାଗୁଛେ ତ ଯାକେ ଭଲ୍ ତ ଭଲ୍, ଖରାପ୍ ତ ଖରାପ୍, I don't care। କାରଣ ମୋର୍ ଆଁଖି ମୁଇଁ ସୁନ୍ଦର ଦିଶସି, ବାକି ଲୋକ୍କେ ମତେ ଫରକ୍ ନାଇଁ ପଡ଼େ। ତ ସେଟା ଥିଲା କଥା। ଇନ କିନି ଦେଇଦେଲି ମୁଇଁ ବେସନ୍ ଛାନଲାଟା, ସେଥି ଦେଲି କଞ୍ଚା ମିର୍ଚା, ତାପରେ ଜିରା ଟିକେ, ତାପରେ ନୁନ୍ ଟିକେ ଦେଇକରି ଇଟାକେ କିନି ମୁଇଁ ଚିନି ବି ଗୁଟେ ଚାମଚ ଦେଇକରି, ଆର୍ ଟିକେ ଦେବାର୍ କଥା ବୋଲେ ତ, ଲେକିନ୍ ମୁଇଁ କମ୍ ହିଁ ଦେଇଛେ ଚିନି। ଆର୍ ହଲ୍ଦି ପାଉଡର୍ ଟିକେ ଦେଇକରି ଇଟାକେ ମୁଇଁ ଭଲସେ ମିକ୍ସ କରିଦେମି, ପାଏନ୍ ଟିକେ ଟିକେ ଦେଇକରି, ଯେନ୍ତାକି ବ୍ୟାଟର୍ ଗୁଟେ ବନିଯିବା। ଆର୍ ସେଟାକେ ମୁଇଁ ବନାମି ଢୋକଲା। ତ ମୁଇଁ ବି ଲାଇଫ୍ରେ ଫାର୍ଷ୍ଟ ଟାଇମ୍ ବନାମି, ଆର୍ ମୁଇଁ ବି ଆଗରୁ ନାଇଁ ବନାବାର୍। ତ କିଜାନି କେନ୍ତା ବନବା ଯେ, ଲାଷ୍ଟ ତକ୍ ଭିଡ଼ିଓ ଯଦି ଦେଖିବେ ଆପଣମାନେ, ଆଶା ଯେ ଭଲ୍ ବନିଯିବା। ତ ଆପଣମାନେ ଦେଖିବେ ବେଲେ ଜାନବେ। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି ଷ୍ଟାର୍ଟ କର୍ମା। ତ ଇଟାକେ ମୁଇଁ ଭଲ୍ କରି ମିକ୍ସ କରିଦେମି। ତାର୍ ପରେ ଯାଇକରି ଜାଣା ସବୁ ଲାଗ୍ବା, ଯେନ୍ତାକି ଲେମ୍ବୁ ଫାଲି ବି ନେଇଛେଁ, ତ ଲେମ୍ବୁ ରସ୍ ଗୁଟେ ଚାମଚ ଆର୍ ତେଲ୍ ଗୁଟେ ଚାମଚ ଲାଷ୍ଟରେ ଦେବାର୍ ପଡ଼୍ସି, ଆର୍ ଇନୋ। ତ ସେଟା ସବୁ ମୁଇଁ ନେଇଛେଁ। ପହଲା ତ ଏଟା ମିକ୍ସ କରିଦେସି ଭଲ୍ କରି। ଆରୁ ସୁନ୍ଦରତା ଉପରେ ତ କାହାକେ କିଛି ନାଇଁ କହବାର୍ କଥା, କାରଣ ଆମେ କେନ୍ତା, ଲୋକର୍ ଆଁଖି କେନ୍ତା ଦିଶୁଛୁଁ ଆମେ ନାଇଁ ଜାନୁ। ତ ଆମେ କାହାକେ କାଏଁ କାଜେ କହିଯିବାର୍ ଅଛେ କହ, କିଏ ସୁନ୍ଦର୍ ଦିସ୍ଲା, କିଏ ଅସୁନ୍ଦର୍ ଦିସ୍ଲା। ଆରୁ ଫୁଲ୍ ବହୁତ୍‌ଟି ଅଛେ ଆମର୍ ଗଛେ, ଯଦି କାହା କାହାକେ ଦରକାର୍ ବେଲେ ଆନି ଆସ୍ବେ। ଆମର୍ ଗଛେ ବହୁତ୍‌ଟି ଫୁଲ୍ ଫୁଟିଛେ, ମୁଇଁ ପୁରା ମୁଫ୍ତରେ ଦେଇଦେମି। ଆମେ ପଏସା ପତର୍ କିଛି ନାଇଁ ନ ଫୁଲ୍ ଲାଗି, କାରଣ ଆମେ ଘରେ ଜଗେଇଛୁଁ କିନି ହେଥିର୍ ଲାଗି। ତ ଇଟା ଭଲ୍ସେ ମିକ୍ସ କରିଦେଲି। ତାର୍ ପରେ କିନି ଇନ ଇଟାକେ ଟିକେ ଢାକି କରି ଛାଡ଼ିଦେମି, ଯେନ୍ତାକି 10-15 ମିନିଟ୍ ତକ୍। ତାର୍ ପରେ ଇନ 10-15 ମିନିଟ୍ ହେଇଗଲାନା, ତ ଇନ କିନି ଏବେ ଦେମି ତେଲ୍, 1-2 ଚାମଚ ଦେମି ତେଲ୍। ତାପରେ ଦେମି ଲେମ୍ବୁ ରସ୍, ମାନେ ବଡ଼୍ ଚାମଚରେ ହେଲେ 1 ଚାମଚ ତେଲ୍ ଦେତି ବଲ ତ। ତାପରେ ଦେମି ଲେମ୍ବୁ ରସ୍, ଆରୁ ଇନ କିନି ତାପରେ ସେ ଯେନ୍ କାଣା କହେସନ୍, ଇନୋ ଗୁଟେ ପ୍ୟାକେଟ୍ ଦେମି, ଯେନ୍ତାକି ଇଟା ସଫ୍ଟ ହେଇକରି ଫୁଲବା ବଲ ତ। ଆର୍ ଆମର୍ ଦେଶୀ ଯୁଗାଡ଼ରେ ବନାମି, ତ ଦେଖୁଥିବେ କେନ୍ତା କରି ବନାମି। ତ ସେଟା ଥିଲା କଥା। ଆର୍ thank you so much, ଏତେ ସାରା ଭଲ୍ ପାଇବା ଦେସନ୍, ତ ଆପଣମାନଙ୍କର୍ ଲାଗି ବୋଲିକରି ମୁଇଁ ସବୁ ଜିନିଷ୍ ବନେଇ ପାରସି, ନାହେଲେ ତ ମୁଇଁ ହେଲେ କାହିଁ ବନାବାକେ ଇଚ୍ଛା କରତି, ହେଁ କି ନି କହନ୍? କିଛି ଗୁଟେ ନୂଆ ଚେଷ୍ଟା କରବାକେ, ମାନେ ଯେନ୍ ଜାନି ପାରୁଥିବେ ଆରୁ। ତ ସେଟା ଥିଲା କଥା। ଆରୁ ଜଣେ ଦି ଜଣ ଏନ୍ତା କହୁଥିଲେ, ଭଲ୍ ହି କହୁଥିଲେ ବଲ ତ, ଯେ ଦିଦି, ତମର୍ ଡଲର୍‌କେ ନାଇଁ ଦେଖାବ, ସ୍କ୍ରିନସଟ୍ ଭଲ୍ ନାଇଁ ସେଟା ୟୁଟ୍ୟୁବ୍‌ରେ ଶୋ କରବାଟା ବୋଲିକରି। ତ ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ। ମୁଇଁ ଯେନ୍ଟା ଦେଇଛେଁ ସେଟା କିନି ରିଅଲ୍ ଡଲର୍ ନାଇଁ ସେ, ଯେନ୍ଟା କି ଫ୍ରଣ୍ଟର ଡଲର୍ ଏ, ଯେନ୍ଟା କି ଆମେ ରେଭିନ୍ୟୁରେ ଯାଇକରି ଯେନ୍ଟା ଦେଖସୁଁ, ସେନ ଯେନ୍ଟା ଆମକେ ଦେଖେଇଥିସି, କେନ୍ ମାସ 100 ଡଲର୍, କେନ୍ ମାସ 200 ଡଲର୍, କେନ୍ ମାସ 300 ଡଲର୍, ତ ସେ ରେଭିନ୍ୟୁଟା ଆମେ କାହାକେ ଦେଖେଇ ନାଇଁ ପାରୁ। ରିସେଣ୍ଟର 2-3 ମାସ ଆଗଟା ଆମେ ଦେଖେଇ ବି ପାରମୁ କି କହି ବି ପାରମୁ ଯେ ମତେ ଏତେ ହେଲା କି ସେତେ ହେଲା ପଇସା ବୋଲିକରି। ତ ସେଇ ସ୍କ୍ରିନସଟ୍ ଏ, ସେଟା ଫ୍ରଣ୍ଟର ସ୍କ୍ରିନସଟ୍ ଏ, ଭିତର ସ୍କ୍ରିନସଟ୍ ମୁଇଁ ନା ଦେଖାବାର୍। ତ ସେଟା ହେଲେ ତ ଆର୍ ବି ବହୁତ ମାନେ ପଇସା ବୋଲି ଭାବବେ ବି, ମାନେ ବୁଝି ପାରୁଥିବେ। ତ ଇଟା ଦେଇଦେଲି ଗୁଟେ କେକ୍ ଟିନ୍, ମାନେ ଯେନ୍ ଷ୍ଟିଲ୍‌ର ଗୁଟେ ଟିଫିନ୍ ଡବାରେ। ତାପରେ ଇଟା ଗୁଟେ ଦେଶୀ ଯୁଗାଡ଼ରେ ମୁଇଁ କରିଛେଁ। ତ ସେଟାକେ ଟିକେ ଡେବ୍ ଡେବ୍ ମାନେ ଆଦରି ଦେଲି, ଯେନ୍ତାକି ସେଟ୍ ହେଇଯିବା। ତାପରେ ଇନ ପାଏନ୍ ଗରମ୍ କରିଥିଲି, ଆର୍ ସେ ଭିତରେ କିନି ମୁଇଁ ଦେଇଥିଲି ଗୁଟେ ଯୁଗାଡ଼, ଆର୍ କାଣା କରବ କହ। ତ ନାଇଁ ଥିଲା କଢ଼େଇ, କଢ଼େଇରେ ଥିଲା ତେଲ୍, ତ ସେଥିର୍ ଲାଗି ଇଟା ଯୁଗାଡ଼ ପାତି ଲଗେଇ କରି ମୁଇଁ ବସାନି। ତ ଇଟା ଢାକି ଦେସି ସିଝବାର୍ ତକ୍, ମାନେ 15-20 ମିନିଟ୍ ଏନ୍ତା। ତାର୍ ପରେ ଇନ ଦେଖି ପାରୁଥିବେ, ମାନେ ପୁରା ମୁଇଁ ବି ଆଗରୁ ନାଇଁ ହିଟାବାର୍, ଇଟା ହିଁ ହିଟଉଛେ, ପୁରା ଗରମ୍ ଗରମ୍ ଅଛେ। ତ କେନ୍ତା ହିଟବା ଯେ ମୁଇଁ ବି ନାଇଁ ଜାନେ। ଇସ୍ ମାର୍ କହନି ନା, ମାନେ କି ଖୁସି ଆର୍ କେତେ ପୁରା ମସ୍ତ ପୁରା। ଏବେ ବି ଦେଖି ପାରୁଥିବେ ପୁରା ଗରମ୍ ଅଛେ। ତ ଇଟାକେ ଉଲ୍ଟେଇ ଦେସି ଆରୁ ଇଟାକେ ପିସ୍ ପିସ୍ କରି କାଟି ପକାମା। ଆର୍ ସଫ୍ଟ ଭିତରେ କେନ୍ତା ଆସ୍ବା ଯେ କିଜାନି, ଖାଇଲା ବେଲକେ ତ ଜନା ପଡ଼ବା, ହେ କି ନି? ଲେକିନ୍ ବହୁତେ ସୁନ୍ଦର ସୁନ୍ଦର, ମାନେ ବହୁତ ବହୁତ ସୁନ୍ଦର ହେଇଛେ। ବସ୍ କିନି ଏନ୍ତା ବିସ୍କେଟ୍ କେକ୍ ବନାଲେ ବି ଏନ୍ତା ହିଟତା କେଁ? କାସ୍, ମାନେ କହନି ନା, ମାନେ ମୁଇଁ ଖାନା ପିନା ଜିନିଷ୍‌ରେ କେବେ ବି ଇଟା ନାଇଁ କରେ, ଜାନିଛନ୍। ଆର୍ ଦେଶୀ ଯୁଗାଡ଼ରେ ଆଜି ଢୋକଲା ବନାଲି, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରବେ, ଆର୍ ଟେଷ୍ଟ କେନ୍ତା ଅଛି ଖାଇଲା ପରେ ତ ଜନା ପଡ଼ବା। ତ ଆପଣମାନେ ଲାଷ୍ଟ ତକ୍ ଭିଡ଼ିଓକେ ଦେଖନ୍ ଆରୁ ଖାଇଲା ପରେ ଜାନବେ କେନ୍ତା ଲାଗଲା କାଣା ବୋଲିକରି। ତ ଇଟା କାଟିଦେଲି ପିସ୍ ପିସ୍ କରି, ଆରୁ ପୁରା ମାନେ ବହୁତେ ସଫ୍ଟ ସଫ୍ଟ ତ ଲାଗୁଥିଲା, ଖାଇଲା ବେଲେ ଜନା ପଡ଼ବା କେନ୍ତା ଅଛି ଯେ। ତ ଏବେ ତଡ଼କା ବନେଇ ପକାମା। ଏନା ତଡ଼କା ବି ଲଗାବାର୍ ପଡ଼ସି କିନି, ତ ସେଥିର୍ ଲାଗି ଇଟା ଗୁଟେ ଡୁଆରେ ମୁଇଁ ଡୁଆ ନେଇଛେଁ, ସେନ ଏବେ ଦେମି ତେଲ୍, ମାନେ ଡୁଆ ଗରମ୍ ହେଲା ପରେ ବଲ ତ। ତ ଇନ କିନି ସୋରଷୋ ଫୁଟନା, ସୋରଷୋ, ମିର୍ଚା, ଲେସିଙ୍ଗା ପତର୍ କରିକିନା ଏଟା ଫୁଟନା ଦେସନ୍। ତ ଛୋଟ୍ କଢ଼େଇ ବି ଆମର୍ କିନି ସବୁ ଏକ୍ଚୁଆଲି ଆଜି ବଲବାକେ ଲଟ୍କା ହେଇଥିଲା, ତ ଡୁଆରେ ହିଁ ପରଜିବାକେ ପଡୁଛେ, ନାହେଲେ କିନି କଢ଼େଇରେ ପରଜିଲା ଟିକେ ଭଲ୍ ହେଇଥିତା କେଁ ବଲସି ମୁଇଁ। ତ ସେଟା ଥିଲା କଥା। ଆରୁ ଇନ ତେଲ୍, ଇନ ଦେଖି ପାରୁଥିବେ ତେଲ୍ ଦେଇଦେଲି ନା, ଆରୁ ଇନ କିନି ତେଲ୍ ସାଙ୍ଗେ ପାଏନ୍ ବି ଦେସନ୍ କିନି, ହେଥିର୍ ଲାଗି ମୁଇଁ ତେଲ୍ ଟିକେ କମ୍ ଦେଇଛେଁ। ତାପରେ ଇନ ଦେନି ସୋରଷୋ, ତାପରେ ମିର୍ଚା, ତାପରେ ଲେସିଙ୍ଗା ପତର୍, ଆରୁ ଇଟାକେ ମୁଇଁ ଟିକେ ମାନେ କଡ଼କଡ଼ବାର୍ ତକ୍ ଛାଡ଼ିଦେମି, ଯେନ୍ତା କି ଲେସିଙ୍ଗା ପତର୍ ଆର୍ ସୋରଷୋ, ମିର୍ଚା ସବୁ ଟିକେ କଡ଼କଡ଼ି ଯିବା। ତାର୍ ପରେ କିନି ପରଜି ଦେମି ପୁରା ଛର୍ କିନା ଯେ। ତ ସେଟା ଥିଲା କଥା। ଆରୁ ଇନ ସବୁ ମାନେ ତେଲ୍ ଟିକେ, ତେଲ୍‌ରେ କିନି ପାଏନ୍ ଯେତେବେଲେ ଦେଲେ କିନି ପୁରା ମାନେ ଚଡ଼ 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 କରସି। ଆର୍ ମତେ ତ ତେଲ୍ ପ୍ରତି ବହୁତେ ବହୁତେ ଡର୍ ଲାଗ୍ସି, ଯେନ୍ ରାନ୍ଧଲା ବେଲେ କେନ୍ତା ଛିଚୁଡ଼ୁଥିସି ମୁଇଁ, ଆର୍ କେତେ ବତରେ ଡରୁଥିସି ଯେ। ତ ଇନ କିନି ଇଟା ପାଏନ୍ ଟିକେ ଟିକେ ଦେବାକେ ପୁରା ଛଡ଼ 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 କରୁଥିଲା। କେଜାନି କେନ୍ତା କରି ପରଜିସନ୍ ପାଏନ୍ ଦେଇକରି ଯେ, ମୁଇଁ ତ ନାଇଁ ବୁଝିପାରେ ଯେ। ଇଟା ପାଏନ୍ ରଚେ ବାକି ଦେନି ଆର୍ ଡରି ଡରି କରି ଉପରେ ତାପରେ ପରଝି ଦେଲି। ଆରୁ କିନି ଏବେ ପରଝି ତ ଦେଇ ସାରଲି, ତ ଏବେକା ବନାମା ଆମେ ଗ୍ରୀନ୍ ଚଟନି, କାରଣ ଖାଲିଟା ଖାଇଲେ କେନ୍ତା ଲାଗ୍ବା ଯେ ମୁଇଁ ନାଇଁ କହିପାରେ। ତ ଗ୍ରୀନ୍ ଚଟନି ବନାମି ଏବେ। ଆଉ ତାର୍ ଉପରେ ଦେଇଦେଲି ଧନିଆ ପତର୍। ବହୁତଟେ ମାନେ ଟେଷ୍ଟି ଟେଷ୍ଟି, ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍ ଦିସ୍ଲା ଆରୁ। ତ ସେଟା ଥିଲା କଥା। ଆରୁ କିଜାନି କେନ୍ତା ଲାଗ୍ବା ଟେଷ୍ଟରେ ଯେ ବୁଆ ଇଟା ବୋଲିଥିଲି। ତ ଇଟା ଦେଖିପାରୁଥିବେ, ହେଇଗଲା ଆମର୍ ଢୋକଲା ରେଡି। ଏବେ ବନାମା ଗ୍ରୀନ୍ ଚଟନି, ଯେନ୍ଟା କି ମିର୍ଚା, ଧନିଆ ପତର୍ ଆର୍ ଗ୍ରୀନ୍ ଟମାଟୋ ଦେଇକରି। ତ ଚାଲନ୍ ଫେର୍ ସେଟା ବି ପ୍ରୋସେସ୍ ଷ୍ଟାର୍ଟ କର୍ମା, ବହୁତ ଟେଷ୍ଟି ଟେଷ୍ଟି। ତ ଇନେ ଦେଖିପାରୁଥିବେ, ଇନ ତେଲ୍ ଟିକେ ନେଇଛେଁ, ତାପରେ ମାନେ କଞ୍ଚା ପାତଲ୍ ଘଣ୍ଟା ଆରୁ ମିର୍ଚା, ଧନିଆ ପତର୍, ଲେସୁନ୍, ତାପରେ ପାଣି ଟିକେ, ତାପରେ ତମର ନୁନ୍ ଆର୍ ଚିନି ଟିକେ ଗ୍ରାଇଣ୍ଡିଙ୍ଗ କରିଦେଲି। ତ ଇନ ଦେଖିପାରୁଥିବେ କେତେ ମାନେ ପୁରା ଗ୍ରୀନ୍ ଚଟନି ମାନେ ଗ୍ରୀନ୍ ଗ୍ରୀନ୍ ହିଁ ହେଇଯାଇଛେ। ତ ଇଟା ସାଙ୍ଗେ ଢୋକଲାକେ ଟେଷ୍ଟ କର୍ମା, ମୁଇଁ ଟେଷ୍ଟ କରମି, ଦେବକେ ଟେଷ୍ଟ କରାମି, ଆର୍ କେନ୍ତା କେନ୍ତା ବନିଛେ। ଇଟା ମୁଇଁ ସଫ୍ଟ କେନ୍ତା ଅଛେ ରେ ବୋଲି ଦେଖୁଥିଲି ବଲ ତ। ସଫ୍ଟ ବି ଭଲ୍ ଅଛେ, ତ ଟେଷ୍ଟ କରାମି। ଆରୁ ମୋର୍ ଝିଆରୀକେ ବି ଟିକେ ଦେଇଦେସିଁ, କାରଣ ସେ ବି ଅପେକ୍ଷାରେ ଅଛନ୍ ଇଟା କେନ୍ତା ଲାଗ୍ସି ବୋଲିକରି, କାରଣ ଆମେ କିନି ଟିଭିରେ ହିଁ ଦେଖିଛୁଁ, ରିଅଲ୍ରେ କେବେ ନି ଖାଇବାର୍। ତ ହେଥିର୍ ଲାଗି ଆମେ ବି ମାନେ ଏକ୍ସାଇଟିଂ ଆର୍ ଛୁଆ ଛୁଆ ବାଗି ଆମେ ବି ବ୍ୟବହାର୍ ହେସୁଁ ନେ। ତ ସେଟା ଥିଲା କଥା। ସତ୍ ସତ୍ କହ ଖାଇକରି। ଭଲ୍ ତ ଲାଗୁଛେ। ବାଗ ଅଛେ ଇଟା, ମତେ ତ ଭଲ୍ ନାଇଁ ଲାଗଲା। କସମ୍ ସେ ଭଲ୍ ଲାଗୁଛେ। ଆଁଖ୍ ଫୁଟିଯିବା ବଲ। ଆଁଖ୍ ଫୁଟିବା। ମତେ ଭଲ୍ ନାଇଁ ଲାଗଲା ହୋ। ବେସନ ବେସନ ତ ଲାଗୁଛେ। ବେସନ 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 ଲାଗ୍ବା ନା। ଏ ଝୁନୁ, ଇଟା ବେସନ ବନା ସେ ଖୋଜା କେନ୍ତା ଲାଗୁଛେ କହି। ବତେଇ ଦେଖି କରି ବତାବୁ, ହେଁ? ଅଂଶିକାର ମୁଣ୍ଡ ଚୁଟି ଦେଖ। ଅଂଶିକାର ମୁଣ୍ଡ ଚୁଟି ଦେଖ। ତତେ କେନ୍ତା ଲାଗଲା ପିଲା? ହେଁ? ଫିକି ଦିଅ, ହଁ ବାପା। ସତେ ଭଲ୍ ଲାଗଲା ହୋ। ମା, ଭଲ୍ ଅଛେ। ଏକ ନମ୍ବର ଅଛେ। ଏକ ନମ୍ବର ଅଛେ। ଏ ଦେଖ, ଅଂଶିକାର ମୁଣ୍ଡର ଚୁଟି ଦେଖ, ନାରଦ ବାଗି ଚୁଟି। ନା। ନାକ୍ ବୁହି ଯାଉଛେ ଅଂଶିକା। ଉଇ ମା ଗୋ। ଚଟନି ଲାଗି ଭଲ୍ ଲାଗୁଛେ କେଁ ବୋଲସି? ନି। ଚଟନି କାଣା ବନେଇଛେ କହି ଦେଖ। ମାମି, ଟେଷ୍ଟ ଲାଗୁଛେ। ଏଟା? ପେପ୍ସିକମ୍ କେ। ଏ ମାମି, ପେପ୍ସିକମ୍ କେ? ଚୁଇଙ୍ଗମ୍ କେ ନାଇଁ ବନାବାର? ମାମି, ଟେଷ୍ଟ ଲାଗୁଛେ। ତୁଇ ଖାଇଛୁ ଲାଗି ଟେଷ୍ଟ ଲାଗୁଛେ ଝୁଠି। ଯେନ୍ ଯେନ୍ ଖାଉଛ ଖାଅ, ମତେ ଖାଲି ବନାବାର ଥିଲା, ବନାବାରଟା ତ ଠିକ୍ ବନଲା ଲେକିନ୍ ଯେ। ଏ ମା, ଫୋନ୍ କିନି ଢୁକଲା, ଢୁକଲା ବେଲେ, ଢୁକଲା। ପଢ଼ ହେଟା ବହିକେ, ବହି ଲେଖ୍, ଲେଖ୍। ପଢ଼ବାକେ ଦେଇଛନ୍ କି ଲେଖ? ହେଟା ତ ଲେଖବାକେ ଦେଇଛନ୍, ଲେଖ୍। ଦୁଇ ପିସ୍ ଖାଇଦେଲେ, ମୁଇଁ ନାଇଁ ଖାଇବାର୍। ସବୁଦିନ ଗୁଟେ ଗୁଟେ ନୂଆ ନୂଆ ରେସିପି ବନେଇକରି ଖୋଉଛେଁ, ଫିର୍ ବି ମତେ ଭଲ୍ ନାଇଁ ବଲନ୍। ନି। ତା କାଟି ଦେ ମାମି। ହଏ ମମି, କେତେ ସଫ୍ଟ ଦେଖ। କେତେ ସଫ୍ଟ। ପୁରା ପାରୁଟି ନା, ପାରୁଟି ଟାଇଟ୍ ଲାଗ୍ବା। ପାରୁଟି ମା। ଏଟା କାଟା? ଏ ମା, ଦେଖ ମୁଇଁ। ପାରୁଟି। ଏ ମା, ଦେଖ ମୁଇଁ ଲେଖିଛେଁ ଏଟା। ସେଟା ଦେ, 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 ଦେ। ଚଟନି। ଆରୁ ଖାଲି ଗୁଟେ ଲେଖବାର ଅଛି ନା। ଭଜା ମିର୍ଚା କରିଛେଁ। ଏ ବାପା, ଦେଖି ଯା, ଏଇଠୁ ମୁଇଁ ସାରବି ନା। ଆମର୍ ଯୁଗାଡ଼ ପାତି ଲଗେଇ କରି ବନେଇ ପକାଲୁ ଏକା ଢୋକଲା। ସବୁଦିନ ଆକ୍ଚୁଆଲି ଖାଇବା ଲାଗି ଟେଷ୍ଟ ଲାଗୁଥିବା ନି? ଦେଖ, ଦେଖ। ଲାଲ ଥିବି ଗଲା ନା। ଖାଇ ପକା ଧର। ନା, ଦିଅ ନା। ଯା, ତୋ ଦିଦିକେ ପଚରି କରି ଆଇବୁ। ଯା, ଆର୍ ଖାଇବେ କାଁ, ଯା। କେନ୍ କରୁଛୁ? ବା ଦୁଆର ଘର ବଲବୁ ଯା। ଆର୍ ଖାଇବୁ କେଁ ଗୋ ଦିଦି ବଲବୁ ଯା। ପାନି ପିଇ ଯାସି ମୁଇଁ। ରାଏତ୍ ହେଇଗଲା ନା ଜାନିଛ? ଆମେ କିନି ଗୁଟେ କାମରେ ଗନୁ ଇନି। ଆମର SHG କାମ, ମାସକ ଥରେ ଯେନ୍ଟା ହେସି। ସେଥିରେ ବନାବାକେ ଲେଟ୍ ହେଇଗଲା। ଭାତ ତୁନ୍ ରାନ୍ଧି ସାରଲି ନା, ମୁଇଁ କିଛି ବି ସେୟାର ନାଇଁ କରି ନା। ତ ଯଦି ଭିଡ଼ିଓ ହେବା ଇନ ଏଣ୍ଡ କରିଦେମି, ଆରୁ ନାଇଁ ହେବା ତ କାଲକେ ସକାଲେ କଣ୍ଟିନ୍ୟୁ ଟିକେ କରିଦେବି ଆରୁ। ତ ଆପଣମାନେ କମେଣ୍ଟ କରବେ ଢୋକଲା କେନ୍ତା ମୁଇଁ ବନେଇଥିଲି। ଖାଇଲି ତ ମତେ ଟିକେ ଠିକ୍ ଠାକ୍ ଲାଗଲା ବୋଲା ତ ଦୀପକେ ଭଲ୍ ଲାଗଲା ବୋଲୁଥିଲେ। ଭଲ୍ ଲାଗୁଛେ। ର, ଫ୍ରିଜରେ ଦେଖୁଛେଁ, କାଣା କାଣା ଅଛେ କେଁ ଯେ, ମୁଇଁ କାଣା ଗୁଟେ ରଖିଥିଲି ବାଗି ଲାଗ୍ସି। ଜିଲେବି, ଜିଲେବି। कौन खाएंगे जिलेबी? खाएंगे जिलेबी। कौन है मम्मी? कौन है? बोल। ଫାଲ୍, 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 ଫାଲ୍ କରିଦେମି। ଧର୍। ମିଠାଟା ଖୁବ୍ ନାଇଁ ଖାନ୍, ଧରା ଇଏ ତୁଇ ବି। ଓ ପତି ଦେବ ଜି। ଏ ପପି ଦେବ ଜି, ହ୍ୟାଲୋ। ରୋଲୁ ବାବୁ ଜି। ଧର। ଆରେ ଖାନା, ବାଏ। Hello, bye. Mummy, ଏଇଟା ମଜା। ये क्या है, किस किस को पता है? हम घर पे बनाएंगे कल परसों। ଏନ୍ତା ଭାବ ଗୁଟେ ବନାମୁ ଏନ୍ତିଟା। ବନ୍ଦ କରିଦେବି।